ହ୍ୟାଲୋ ଭିଉଅର୍ସ, ମୁଇଁ ସୁମନ୍ତ ଶିକାର ଫେର୍ ଗୁଟେ ନୂଆ ଭିଡ଼ିଓଟେ ଆପଣମାନଙ୍କର ଲାଗି ଦେଇଛେଁ। ଦେଖିପାରୁଥିବେ ଯେନ୍ଟା କି ଆମର୍ ରୁଡ଼କା ଟୁପକି ବନ୍ଧ, ସେ ସାଇଡ୍ ଇଟା ଗାର୍ଡୱେଲ୍ ବନାବାର୍ ଲାଗି ଇଟା କୋଡୁଛନ୍। ଦେଖିପାରୁଥିବେ, ଦେଖୁନ୍, ଇଟା ଏଇ ଏରିଆ ନୁ ଇଟା ଇଆଡ଼େ ଇଟା କୋଡ଼ା ହଉଛେ ଇଟା। ଦେଖୁନ୍, ଏମିତି ଇଟା ଆମର୍ ରୁଡ଼କା ଗାଁ ସରପଞ୍ଚ, ଯେନ୍ଟା କି ନୂଆ ସରପଞ୍ଚ ହେ। ଆର୍ ଏଇଟା ହଉଛେ ଏଇ ସାଇଡ୍ରୁ ଏଇ ସାଇଡ୍ ଇଟା କୁଡ଼ବେ ଇଟା। ଏତ୍କି କାମ୍ ହେଇଛେ ଇଟା। ସନ୍ଧ୍ୟା ତକ୍ ହେଇଯିବା ଇଟା। ଦେଖିପାରୁଥିବେ, ଭଲସେ ଦେଖୁନ୍। ଇଟା ହଉଛେ ଇଟା ମାଛ ଚାଷ କରାହେଇଛେ। ହେଥିର୍ ଲାଗି ଇଟା ଆମର୍ ସରପଞ୍ଚ ଆଜ୍ଞା କୋଡ଼ାବାର୍ ଲାଗି ଇଟା ହେଇଛେ। ଦେଖିପାରୁଥିବେ। କେବେ ଯଦି ୟାର ଭିଡ଼ିଓ ଦେଖବାର୍ କେ ଚାହୁଁଛନ୍, ତାହେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଆମର୍ ଚ୍ୟାନେଲ୍ ହଉଛେ ସୁମନ୍ତ ଶିକାର ବ୍ଲଗର୍ସ, ଯେନ୍ଟା କି ନୂଆ ନୂଆ ଭିଡ଼ିଓ, ନୂଆ ନୂଆ ବ୍ଲଗ୍ସ ପାଇପାରବେ। ଲାଇକ୍, ସବସ୍କ୍ରାଇବ୍ କରିଦେବେ। Thank you. Video ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ। ଆଜିର ଦିନ ଆପଣମାନଙ୍କର ଶୁଭ ହଉ। Okay, bye.